ନମସ୍କାର, ଆମର କୁକିଂ ଚ୍ୟାନେଲ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଜହ୍ନି ମୁଗ ଦିଆ ଘାଣ୍ଟ ତରକାରୀରେ ରେସିପି। ଆଉ ଏଇ ରେସିପିଟା ନା ରୁଟି ହଉ କି ପରଠା, ଅରୁଆ ଭାତ କି ଉଷୁନା ଭାତ, ସବୁଥିରେ ବହୁତ ହି ସୁଆଦିଆ ଲାଗ୍ବା ଖାଇବାର୍ ଲାଗି। ତ ଆପଣମାନେ ବି ବିନା ସ୍କିପ୍ କରିକି ଭିଡିଓଟା ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଏଇ ପ୍ରୋସେସରେ ଆପଣମାନେ ଥରେ ବନେଇକି ଗରମା ଗରମ ସର୍ଭ କରୁନ୍। ଆଶା କରବି ଆଜିର ଏଇ ରେସିପିଟା ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଟିକେ ବି ଆଜିର ଏଇ ରେସିପି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବି। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବି। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ଜହ୍ନି ମୁଗ ଦିଆ ଘାଣ୍ଟ ତରକାରୀର ରେସିପି ଷ୍ଟାର୍ଟ କର୍ମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍‌କେ ଇନେ ମୁଇଁ ରଖିଦେଇଛେଁ ମିଡିୟମ ଫ୍ଲେମ୍‌ରେ। ତ ଏବେ ଇନେ ଦେଇ ଦଉଛେଁ 1 କପ୍ ଭର୍ତ୍ତି କରିକି ମୁଗ ଡାଲି ଦେଇ ଦଉଛେଁ। ମୁଗ ଡାଲି ଆପଣମାନେ ଆପଣଙ୍କର ହିସାବରେ କମ୍ ବେଶୀ କରିକି ନେଇପାରବେ। ତ ଏବେ ମୁଇଁ ମୋର୍ ହିସାବରେ 1 କପ୍ ଇନେ ମୁଗ ଡାଲିଟା ଦେଇ ଦେଇଛେଁ କଢ଼େଇରେ। ଆଉ ଏବେ ଆମେ ଭାଜିଦେମା। ଟିକେ ଟିକେ ଲାଲ ହେବାର ତକ୍ ଆମେ ଭାଜିଦେମା, ଟିକେ କଲର ଚେଞ୍ଜ ହେବାର ତକ୍। ତ ଇନେ ମିଡିୟମ ଫ୍ଲେମ୍‌ରେ ମୁଇଁ 2ରୁ 3 ମିନିଟ୍ ପାଖାପାଖି ଭାଜି ଦେଇଛେଁ। ତ ଦେଖିପାରୁଥିବେ, ହାଲକାରେ କଲର ବି ଟିକେ ଚେଞ୍ଜ ହେଇଯାଇଛେ। ଆପଣମାନେ ବି ମୁଗ ଡାଲିଟା ଏନ୍ତା ଟିକେ ହାଲକାରେ କଲର ଚେଞ୍ଜ ହେବାର ତକ୍ ଟିକେ ଭାଜିଦେବେ, ଏନ୍ତା ଲାଲ ଲାଲ କରିକି। ତ ଏବେ ଇ ଭଜା ମୁଗ ଡାଲିଟା ଆମେ ଧୁଇକି ଆମେ 5ରୁ 10 ମିନିଟ୍ ପାଏନ୍‌ରେ ଭିଜେଇକି ରଖିଦେଇଥିମା ସାଇଡ୍ କରିକି। ଭଜା ମୁଗ ଡାଲିକେ ମୁଇଁ ଧୁଇକି ଭିଜେଇକି ଟିକେ ସାଇଡ୍ କରିକି ରଖିଦେଇଛେଁ। ଆଉ ଥରେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, ରାନ୍ଧବାର ପ୍ରୋସେସ୍‌କେ ଆରମ୍ଭ କର୍ମା। ତ ଏବେ ମୁଇଁ ମିଡିୟମ ଫ୍ଲେମ୍‌ରେ ରଖିକି କଢ଼େଇଟା ଗରମ ହେବାର ଲାଗି ରଖିଦେଇଥିଲି। ହାଲକାରେ ଗରମ ହେଇଯାଇଛେ। ତ ଏବେ ଇନେ ବଡ଼ ଚାମଚରେ 1 ଚାମଚ ମୁଇଁ ତେଲ ଦେଇ ଦଉଛେଁ। ତେଲ ଦେଇ ସାରିଲା ପରେ ବି ହାଲକାରେ ଆମେ ଟିକେ ଗରମ ହେବାର ଲାଗି ଛାଡ଼ିଦେମା। ଆଉ ଗରମ ହେଇ ଆସିଲେ ତେଲଟା, ଏବେ ମୁଇଁ ଇନେ ଦେଇ ଦଉଛେଁ ଅଧା ଚାମଚର ଜିରା। ଅଧା ଚାମଚ ଜିରା ଦେଇ ସାରିଲା ପରେ କିଛି ସେକେଣ୍ଡ ଫୁଟି ଆସିଲା ପରେ ଏବେ ମୁଇଁ ଇନେ ପିଆଜ କଟା ଦେଇ ଦଉଛେଁ। ଗୋଟେ ବଡ଼ ସାଇଜର ପିଆଜକେ ଏନ୍ତା ଛୋଟ ଛୋଟ ଚପ୍ କରିକି ମୁଇଁ ଆଡ୍ କରି ଦଉଛେଁ। ପିଆଜ ଦେଇ ସାରିଲା ପରେ ଆମେ 1 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ ମଝିରେ ରଖିକି ଆମେ ଭାଜିଦେମା। ପିଆଜ ବି ହାଲକାରେ ଟିକେ ଭାଜି ଆସିଲା ପରେ ଏବେ ମୁଇଁ ଇନେ ଦୁଇଟା ତେଜପତ୍ର ଟିକେ ଦେଇ ଦଉଛେଁ। ତାର ସାଙ୍ଗେ ସାଙ୍ଗେ ଦେଇ ଦଉଛେଁ ଇନେ 1 ଚାମଚ ଅଦା ରସୁଣର ପେଷ୍ଟ ଦେଇ ଦଉଛେଁ। ତ ଇନେ ମୁଇଁ ଆପଣମାନକେ କହି ଦଉଛେଁ, ବିନା ପିଆଜ ଆଉ ରସୁଣରେ ବି ଆପଣମାନେ ବନେଇ ପାରବେ ଇ ରେସିପିଟା, ବହୁତ ହି ସୁଆଦିଆ ଲାଗ୍ବା। ଖାଲି ଅଦାର ପେଷ୍ଟ ଦେଇକି ଆପଣମାନେ ଇ ରେସିପିଟା ବି ବନେଇ ପାରବେ। ତ ଏବେ ଅଦା ରସୁଣର ପେଷ୍ଟ ଦେଇ ସାରିଲା ପରେ ଆଉ 1 ମିନିଟ୍ ଆମେ ଲୋ ଟୁ ମିଡିୟମ ମଝିରେ ରଖିକି ଭାଜିଦେମା। ପିଆଜ, ଅଦା, ରସୁଣର ପେଷ୍ଟ ହାଲକାରେ ଭାଜି ହେଇଗଲା ପରେ ଏବେ ମୁଇଁ ଇନେ କଟା ଆଲୁ ଦେଇ ଦଉଛେଁ। ଦୁଇଟା ଟିକେ ବଡ଼ ସାଇଜର ଆଲୁଟା ତାର ଚୋପାଟା ବାହାର କରି ଦେଇଥିଲି ଆଉ ଭଲସେ ମୁଇଁ ଧୋଇ ଦେଇଥିଲି। ଆଉ ଇ ପିସେସରେ ମୁଇଁ କାଟିକି ଦେଇ ଦଉଛେଁ। କଟା ଆଲୁ ଦେଇ ସାରିଲା ପରେ ଆମେ 2ରୁ 3 ମିନିଟ୍ ପାଖାପାଖି ଭାଜିଦେମା। 2 ମିନିଟ୍ ପାଖାପାଖି ଆଲୁଟା ବି ଟିକେ ହାଲକାରେ ଭାଜି ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ, କଞ୍ଚା ଲଙ୍କା ଦେଇ ଦଉଛେଁ। କଞ୍ଚା ଲଙ୍କା ଦେଇ ସାରିଲା ପରେ କଟା ଜହ୍ନି ସବୁ ଆମେ ଦେଇଦେମା। ଆଉ ଜହ୍ନିଟା ବି ଆପଣମାନେ ଭଲସେ ଧୋଇଦେବେ ଫାଷ୍ଟ। ଧୋଇ ସାରିଲା ପରେ ତାର ଚୋପା ଟିକେ ବାହାର କରିକି ଏନ୍ତା ପିସେସରେ ଆପଣମାନେ କାଟିଦେବେ। ତ ଜହ୍ନି କଟା ସବୁ ଆଡ୍ କରି ଦେଇ ସାରିଲା ପରେ ଏବେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆଉ 2 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍‌ରେ ଆମେ ବିନା କଭର କରିକି ଏନ୍ତା ଟିକେ କୁକ୍ କରିଦେମା। ତ 2ରୁ 3 ମିନିଟ୍ ପାଖାପାଖି ଟିକେ ଏନ୍ତା କୁକ୍ ହେଇ ସାରିଲା ପରେ ଏବେ ଆମେ ବାକି ଜିନିଷ ସବୁ ଆଡ୍ କରିଦେମା। ତ ଏବେ ମୁଇଁ ଇନେ ଦେଇ ଦଉଛେଁ, ଯେନ୍ ଭିଜେଇକି ରଖିଥିଲି ମୁଗ୍ ଡାଲି ଦେଇ ଦଉଛେଁ। ମୁଗ ଡାଲି ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, କଟା ଟମାଟୋ ଦେଇ ଦଉଛେଁ। ବଡ଼ ସାଇଜର ଟମାଟୋ ଗୁଟେ ନେଇଯାଇଥିଲି ଆଉ ତାକେ ଏନ୍ତା ଛୋଟ ଛୋଟ ପିସେସରେ କାଟିକି ମୁଇଁ ଦେଇ ଦଉଛେଁ। କଟା ଟମାଟୋ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ଆମେ ନୁନ୍ ଦେଇଦେମା, ତାର ସାଙ୍ଗେ ହଳଦୀ ପାଉଡର ଟିକେ ଦେଇଦେମା, ରେଡ୍ ଚିଲି ପାଉଡର, ତାର ସାଙ୍ଗେ ଇନେ ମୁଇଁ ଦେଇ ଦଉଛେଁ ଧନିଆ ପାଉଡର ଟିକେ ଆଉ ଜିରା ପାଉଡର ଟିକେ। ବାସ୍, ଏତିକି ମସଲା ଦେଇ ସାରିଲା ପରେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ କଭର କରିକି ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ 3ରୁ 4 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। ଆଉ ମଝି ମଝିରେ ଆପଣମାନେ ଟିକେ ଟିକେ ମିକ୍ସ କରି ଦଉଥିବେ। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକିନା ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ଭଲସେ ଟିକେ ହାଲକାରେ ଏନ୍ତା କୁକ୍ ହେଇଯାଇଛେ। ତ ଆଉ ଥରେ ଟିକେ ମୁଇଁ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଆଉ ଥରେ ଭଲସେ କୁକ୍ ହେବାର୍ ଲାଗି ଏବେ ଆମେ କାଣା କର୍ମା, ପାଏନ୍ ଦେଇଦେମା। ତ ଛୋଟ୍ ଗିଲାସରେ 2 ଗିଲାସ ପାଖାପାଖି ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଏବେ ଗରମ ମସଲା ଦେଇ ଦଉଛେଁ, ଛୋଟ୍ ଚାମଚରେ ଅଧା ଚାମଚରୁ ଟିକେ କମ୍। ଗରମ ମସଲା ଦେଇ ସାରଲା ପରେ ଆଉ ଅଧା ଗିଲାସ ମୁଇଁ ଇନେ ଟିକେ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ଆମେ ସବୁ ଜିନିଷ୍କେ ଭଲସେ ଟିକେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ କଭର କରିକି ଆମେ ଏବେ 9ରୁ 10 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ ମଝି ମଝିରେ ଟିକେ ମିକ୍ସ କରି ଦଉଥିବେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 9ରୁ 10 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ବହୁତ ଭଲସେ କୁକ୍ ହେଇଯାଇଛେ। ତ ଏବେ ମୁଇଁ କାଣା କରବି, ଫ୍ଲେମ୍କେ ପୁରାପୁରି ଲୋରେ ରଖି ଦଉଛେଁ। ଆଉ ଏବେ ମୁଇଁ ଇନେ କଟା ଧନିଆ ପତର୍ ଟିକେ ଦେଇ ଦଉଛେଁ। କଟା ଧନିଆ ପତର୍ ଦେଇ ସାରଲା ପରେ ଆଉ ଥରେ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଏବେ ମୁଇଁ ପୁରାପୁରି ଫ୍ଲେମ୍ଟା ଅଫ୍ କରି ଦଉଛେଁ ଆଉ କଭର କରିକି ଆଉ 1ରୁ 2 ମିନିଟ୍ ପରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। 2 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ, ଗରମା ଗରମ ବହୁତ ହି ସୁଆଦିଆ ଜହ୍ନି ମୁଗର ଇ ତରକାରୀଟା ରେଡି ହେଇଯାଇଛି। ତ ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକିନା ଗରମା ଗରମ ଭାତ ସାଙ୍ଗେ ଆପଣମାନେ କି ରୁଟି ପରଠା ସାଙ୍ଗେ ସର୍ଭ କରିପାରବେ। ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତ ଥଣ୍ଡା ହେଇଗଲେ ଆଉ ଟିକେ ଥିକ୍ ହେଇଯିବା। ତ ମୁଇଁ ଏତ୍କି ରଖିଛେଁ, ଆପଣମାନେ ଆଉ ଟିକେ ଥିକ୍ ବି ରଖିପାରବେ, ଆଉ ଟିକେ କମ୍ ପାଏନ୍ ଦେଇକରି ବି ଆପଣମାନେ ଆପଣଙ୍କର ହିସାବରେ ତରକାରୀଟା ବନେଇ ପାରବେ। ତ ଆଶା କରବି ଆଜିର ଏଇ ତରକାରୀର ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ତ ଆଜିର ଏଇ ରେସିପି ଟିକେ ବି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଆପଣମାନେ ବି ଏଇ ପ୍ରୋସେସରେ ଥରେ ଏଇ ତରକାରୀ ବନେଇକି ଗରମା ଗରମ ଆପଣମାନେ ସର୍ଭ କରବେ। ଆଶା କରବି ନିହାତି ଭାବରେ ଆପଣମାନଙ୍କୁ ପସନ୍ଦ ହେବା। ତ ଚାଲୁନ୍, ଆପଣମାନେ ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ନୂଆ ଭିଡିଓ, ନୂଆ ରେସିପିରେ ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.